ସକାଲୁ ଚାଲିଛେ ମୋର୍ ଟିଫିନ୍ ବନା ଇଟା। ଆଉ ମୁଗ୍ ଚଉଲର ମୋଟା ମୋଟା ପିଠା ଗୁଟେ କରିଦଉଛେ। ଏ ମାଗୋ, ପୁଡ଼କୁ ପୁଡ଼ୁ ହେଇଗଲା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସିଲୁଆ ବୁଢ଼ା। ଆମର୍ ଚ୍ୟାନେଲ୍ ସିଲୁଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଜି ହେଇଗଲାନ କାଁ ବାର ଗା? ସୋମବାର, ତାରିଖ ହେଇଗଲାନ 29 ତାରିଖ। ହେଟା ତ ମୁଇଁ ମୁଗ୍ ଆର୍ ଚଉଲର ପିଠା ଟିକେ ବନଉଥିଲି, ଆଜ୍ଞା ଖାଇଲେନ, ନିନି ନି ଖାଇବାର୍ ତେଲ୍ ସିଆଡ଼େ ଫିର୍ ଦେଇଦେମା। ଆରୁ ଯେ ହେଟା କାଣା ଗା, ଆଜି ଗଧା ପଧା କିଛି ନି ହୁଏ, ଆଉ ପୂଜା ପାଠ ବି ତ କରବାର୍ ନାଇଁନ, ଦିହି ଭଲ୍ ନାଇଁନ ଯେ। ଆର୍ ହେଟା ବିରି ଦୁରା ଦଲୁଁ ବରି ପକାବାର୍ ଲାଗି, ଭଜା ବରି। ଟାଇମ୍ ଲେଟ୍ ହେଇଯାଉଛେ ନ। ଆର୍ ସକାଲ ବେଲି ଦଲି ହେଲେ ହେସିନ, ଆର୍ ପଛେ ଦଲି ନି ହୁଏନ। ଖାନା ପିନା ଟିକେ କରିଦଉଁ। ଆଉ କାଲି ତ ହେଟା ଯିମା ବୋଲୁଥିଲି କାଣା ଗା, ମହିରାବଣ ବଧ, ଯାଇନିନ କଦଲି ଦେଇକରି। ଆଉ ଏଟା ଚନା ବତୁରେଇଛେଁ, ପଣସ ତରକାରୀ ରାନ୍ଧମି। ଆଜ୍ଞା ଆନିଛନ୍ ନଲତା ଶାଗ୍। ଠିକ୍ ଅଛେ, ଯେନେ ଯାଏ ଜିନିଷ୍ ଟେ ରଖବ ବେଲେ ରଖି ନି ହେବା। ଚାଟି ତ ପୁରା କେତନି କେତେ। ଆଜି ଟିକେ ଟେନସନ୍ ଲାଗି ଯାଉଛେ, ବାବୁର ଆଡମିସନ୍ କେତେ କାଣା କଥାବାର୍ତ୍ତା ଭାବଲାକେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଆଜି ଦେଖମା। ଚାଲୁନ୍, ପିଠା ନୁ ଖାଏମା ଭାଗ ବଣ୍ଟା କରି ସମସ୍ତେ। ଏଇଟା ଟୁକ ଚଉଲ ଖେଲବେ, ତେତେଲ ମଞ୍ଜି ଚୁପୁଛନ୍। କାଣା? ତେ ଟୁକ ଚଉଲ କି କାଣା କେଁ? ନାଇଁ, ସେ ଚୁରି ପୁଟି। ଚୁରି ପୁଟି ପରେ ବୁଆ କେନ୍ତାଟା ଯେ। ଆମେ ଟୁକ ଚଉଲ କି କାଣା ଗୁଟେ ଯେ ବୋଲୁଁ। ଆର୍ ଚୁପୁଛନ୍, ଖେଲବେ ଯେ। କେନ୍ତା ପକାବୁ ଯେ କହିଦେ ଟିକେ। ଏନ୍ତା କରି। ଧର୍ ଆରୁ। ଧରସନ୍ ଆରୁ ଏନ୍ତା, ଯା। ଆରୁ ଆମେ ଚଉତି କରି ଗଲେ ପକାସୁଁ ହାତେ। ଆଜ୍ଞା ଆନିଥିଲେ, ଚଟନି ବାଟିଦେମା। ଆଡ଼େ ମସଲା ବାଟଲିନ, ପଣସ ଚନା ରାନ୍ଧମା, ଶାଗ୍ ହେଇଗଲାନ। ପଣସ, ମିଲମେକର୍, ଚନା କରି ମିକ୍ସ ତରକାରୀ ଟେ କରମି। ଆଲୁ ନି ଦିଏନ ବୋଲଛେଁ ଆଜି। ତା ଶାଗ୍ ଯେନ୍ଟା କି ଚାଏଁ ଶାଗ୍, ଏଟା ବସା ହେଇଛେ ପଣସ ତରକାରୀ। ହେଇଗଲା ମୋର୍ ତୁନ୍ ବି ହେଇଛେ। ଭୁଜା ମସଲା ଟିକେ ବନା, ମୁଗଫୁଲି ଭେଜି ଦଉଛେଁ, ତାପରେ ମସଲା ଏଇଟା ତିଆସି ଯୁଡ଼ି ସିଝାଲାଟା ରଖିଥିନି, ସକାଲେ ଯେନ୍ ତରକାରୀ କଲି। ଏଇଟା ଚାଲିଛେ ଆମର୍ ମହୁଲ ପିଠା ସିଝାବାର୍ ଲାଗି, ଭାଜବାର୍ ଲାଗି ଯେନ୍ ମହୁଲ। କାହାକେ କେନ୍ତା ଲାଗ୍ସି ଯେ, ମତେ ତ ବହୁତ ଭଲ୍ ଲାଗ୍ସି, ମହୁଲ ସିଝା ବେଶୀ ଭଲ୍ ଲାଗ୍ସି। ଆର୍ ଅଧା ଲୋକ୍ ତ ଖାଇ ବି ନି ଥିବ। ଏନ୍ତା କରି ପିଟି ଦେଲେ କାଣା ହେସି କି, ସେ ତଲେ ଯେନ୍ ସେ ଫୁଲ୍ ଏନ୍ତା ଏଇଟା ଯେନ୍, ଏଇଟା ସବୁ ଏଇଟା ଝଡ଼ି ଯାଏସି କିନି। ଆଜି ଅଧା ପିଟି ଦଉଁ, ଫିର୍ 2-3 ଦିନ ଶୁଖବା, ଫିର୍ ପିଟି ଦେମା, ରଖିଦେମା। ଆମେ କରବାର୍ ନିନ, ମାକେ ପଠେଇଦେଲେ ମା କରବା ନ ସବୁ। ଆର୍ ଦିନେ ନ ପିଟା ପଡ଼ବା। ଆର୍ ତାମନା ପିଟୁଥିବା ନ ବା। ଅଙ୍କିତକେ ଆନିଗଲା ଦିନେ ତ ନେଇଦେବି। ଚୁଚା ଥିନେ କିଏ କହେଲା? ଚାଟି ମକଲା। ଚାଟି ତ ଧୁମ୍ ହଉଛନ୍ ଆମର୍ ଘରେ କେତେ ନି କେତେ। ଆମର୍ ଚଉଲ୍ ଦୁରା କେନ୍ତା ହେଇଯାଇଛେ ରେ ବୁଆ, ଫୁପଡ଼େଇ କରି ମରିଯିବାଟା। ଜହ ଜିନିଷ୍ ଥିଲେ ନି ଦେଖଲେ ଏନ୍ତା ହେବାକେ ପଡ଼୍ସି। ସେ ଚଉଲ୍ SMT ଚଉଲ୍ ଫିର୍ ଏନ୍ତା ସାଧା ସିଧା ନାଇଁ ସେ। ମୁକୁଲ ତ ଏଇଟା କେନ୍ତା ମଇଲା ଏଇଟା ବାସୁଛେ ଏନ୍ତାଟା ଏଇଟା। ପାଛ୍ରି ଦେଲା, କେତେ ସଫା। ଭଜା ହଉଛେ ମୁନଗା ବେଲେ ମସଲା କଷି କରି ନେ ଏଖା ଦେଇ ଦିଆ ହେଇଛେ ନ ପାଏନ୍ ଟିକେ। ଏଟା ସିଝି କରି ଶୁଖିଗଲା ବେଲେ ତ ଭଜା ହେଇଗଲା ରେଡ଼ି। ଆର୍ ମୁଇଁ ହେନ୍ତା କରି ଏଖା ଭାଜସି, ସିଝେଇ କରି ନି ଭାଜେ ଆର୍ ପାଏନ୍ ନି ଫିକେ। ବି ଖେଲୁଛନ୍ ରେ ବୁଆ। କାଣା ଏଇଟା? ଏଇଟା ଚୁରି ପୁଟି। ଗେମ୍ ଥିଲା କି କାଣା? ଆମେ ତ ଏନ୍ତା ବହୁତ ଖେଲୁଁ ରେ ବୁଆ, ଖରା ମାସ୍ ହେଲା ବେଲେ ଦିନ ବେଲିଆ ଏନ୍ତା। ଆମେ କାଣା ଗୁଟେ ବୋଲୁଁ ଯେ ଶୁନ୍ ନି ହଉଛେ, ଏମାନେ ବୋଲୁଛନ୍ ଚୁରି ପୁଟି, ଚୁରି ପୁଟି, ଟୁକଚାର୍ ବୋଲୁଛନ୍। ନାଇଁ, ଆମେ କାଣା ଗୁଟେ ବୋଲୁଁ ବୋ, ଶୁନ୍ ନି ହଉଛେ। ଚାରିଟାକେ ନି ଖେଲୁଥେ, ଆମେ ଛଅଟାକେ ଖେଲୁଥିନୁ। ତମେ ଚାରିଟାକେ ଖେଲୁଛ। ମୁନଗା ଭଜା ମୋର୍ ହେଇଗଲା ରେଡ଼ି। ବାସ୍ନାରୁ ଜଣା ପଡୁଛେ ବହୁତ ଟେଷ୍ଟି ଲାଗ୍ବା। ଆଡ଼େ ଏଇଛୁଁ, କେତେ ବଢ଼ିଆ ଲାଗୁଛେ ପୁରା ପବନ ନି କହନ, ଯିବାର୍ ଲାଗି ମନ୍ ନି ଲାଗ୍ବାର୍ ବୋ ତମର୍ ପଡ଼ାଥୁ। କିଏ କହୁଛି? ପାଏନ୍ ଧୁକା ହେଲାନ, ଭଲ୍ ଲାଗୁଛେ, ପବନ ମାରୁଛେ ଇ ପଡ଼ା ଆଡ଼େ, ଏଇଟା ବହୁତ ବଢ଼ିଆ। ଏ ବାସେ କଦଲୀ ଗଛ ମାନେ ଏଇଟା ଏତ୍କି ନ ଅଛି କେଁ? ଏନ୍ତା ଦିନେ ରାତ୍ ବେଲିଆ ବୁଲି ଆଇଲେ ତ ବହୁତ ବଢ଼ିଆ ଲାଗ୍ସି ଖାଲି। କେତେ ନି କେତେ ଭଲ୍ ଲାଗୁଛେ ପୁରା ଏ ପଡ଼ା ଆଡ଼େ ନି କହନ। ଗଛ୍ ପବନ ମାରୁଛେ ସବୁଆଡ଼ୁ। ପୁରା ସେ ଶୀତ୍ ଲାଗି ଯାଉଛେ, ମସ୍ତ ପୁରା ଲାଗୁଛେ ଭିଉ ବି। ଆଜ୍ଞା, ହେଟା ସାଙ୍ଗେ ଏଇଛୁଁ, ଟିକେ କାମଟେ ଅଛି ଇଆଡ଼େ, ମିଟିଂ କରବାର୍ ନାଇଁ ନା, ହେନ୍ତା କାମଟେ। ପୁରା ମସ୍ତ, ଯିବାର୍ ଲାଗି ଏକା ମନ୍ ନାଇଁ ଲାଗ୍ବାର୍। ପବନ ମାରୁଛେ, ଉପରେ ଫିର୍ ଆମର୍ କପଡ଼ା ଲତା ମାନେ ଶୁଖୁଛେ। ଏଟା ସେ ଫାର୍ମ ନିକେ ଆଇଛେ ମୁଇଁ। ଏଟା କଦଲୀ ଗଛ କମ୍ ନ, ଖରାର୍ ଲାଗି ପାତଲଘଣ୍ଟା ବି, ପାତଲଘଣ୍ଟା ଚାଷ୍ ବି ଏଟା କାଏଁ ଗୋ? ହଁ, ବୁଲୁଥାନ ଗାଡ଼ି ନେ, ଏନ୍ତା ଲାଗୁଛେ ରେ। ମସ୍ତ ଲାଗୁଛେ ପୁରା। ଆବାଜ ଟିକେ ବି ଶୁନୁ, ଭଲ୍ ଲାଗୁଛେ। ଗାଡ଼ି, ଟ୍ରାକ୍ଟର ଯିବା କି ନାଇଁ? ଖେଲର କେତେ ଜମକ ଧରିଛେ। ଚାର୍ ଲୋକ୍ ଖେଲୁଛ କି ତିନ୍ ଲୋକ୍? ତିନିଟା ଭୁଜା ମସଲା ଖାଉଛେ, ମିକ୍ସଚର ସାନଲା ଆରୁ ଭାତ ଖାଇବାର ଟାଇମ୍ରେ, ଟାଇମ୍ ହେଇଗଲାନ 8:30। ନାଟ ଟିକେ ଦେଖେ ଯିମା ବୋଲଛେଁ ଜଲ୍ଦି ଜଲ୍ଦି। ତ ଆମର୍ ହେଟା ତଲେ ଉଣ୍ଡି ଦେଇଛନ୍, କାଣା କର୍ମା, ଟିକେ ଦେଖେଇ ଦଉଛେଁ। ହେଟା ଯାଇଥିଲୁ ଟିକେ ବାହାର୍ ଆଡ଼େ, ଟିକେ ବାଇକ୍ରେ ବୁଲୁଥିବ ବୋଲେ ଏତେ ମସ୍ତ ଲାଗୁଛେ। ଆର୍ ଏ ପଡ଼ା ଆଡ଼େ ଏକା ପବନ ମସ୍ତ ଦଉଛେ, ପୁରା ବଢ଼ିଆ ଲାଗ୍ଲା। ଆର୍ ଘରେ ବି ଆସ୍ଲୁ ଯେ ପବନ ଦଉଛେ ଟିକେ ଯେ କମ୍ ବଢ଼ିଆ ଲାଗୁଛେ। ଠିକ୍ ଅଛେ, ଖାନା ପିନା ଷ୍ଟାର୍ଟ କରିଦଉନ, ଯିମା ଫିର୍ ଇଆଛେ ରାବଣ ପୋଡ଼ି ଟିକେ ଦେଖି ବୋଲଛେ, କେନ୍ତା ହେବା ଯେ। ବାକି ନିଜେ କିଏ ଜାନେ, ଫିର୍ ଯିମା ବୋଲି ଭାବୁଛେଁ ତ। ବାହାରକେ ଗଲେ ଏତେ ବଢ଼ିଆ ଲାଗୁଛେ, ଏନି କହନ, ଘର ଭିତରର କାମ ସରଲେ ତ ବାହାରକେ ଯିବ। ସବୁ କାମ କୁବାର ସରିଗଲା, ଇହାଛିନ୍ ଇଟା ପୁଛା ପୁଛି ନୁ ସବୁ ପାଏନ୍ ପୁନା ବି ଛିନି ଦେଲି ନ ସକାଲୁ ଗାଧବାର୍ ଲାଗି ଥଣ୍ଡା ପାଏନ୍। ଆର୍ ହେଟା ତ ପ୍ଲାଷ୍ଟିକ୍ ଡ୍ରମ୍ର ପାଏନ୍ ତତୁସି ବୋଲିକରି ଏତ୍କି ବେଲେ ଛିନି ଦଉଛେଁ ବାଲ୍ଟିନ୍ ମାନକୁ, ଟବ୍ ମାନକୁ ସକାଲୁ ଗାଧବାର୍ ଲାଗି। ଏଟା ପେତନ୍ ଗୁଟେ ଦବଡ଼ା ଧୁପା କରୁଛେ, ତାହେଲେ ଏତେ ବେଲେ ତକ୍ 10 ବାଜଲାନ, ଶୋଇବାର୍ ନାଇଁ, ତେନ୍ କାଣା କରବ ହେଲେ। ଆରୁ ଯୋଉ ଆଶା କରୁଛେଁ ଆଜିର୍ ବ୍ଲଗ୍ ଭିଡ଼ିଓଟା ଭଲ୍ ଲାଗ୍ବା। ଆଜି ରାବଣ କାଣା ରେ, ରାବଣ ମରବା ଦେଖିଯିମୁ ବୋଲୁଥିନୁ, କେନେ ଯାଇ ହଉଛେ ବୁଆ, କାମ କବାର୍ ତ ଟାୟାର୍ଡ ହେଇଯିବ, ଆର୍ କେନେ ଦେଖି ଯାଇ ପାରୁଛୁଁ ଯାତ୍ରା ପରବ୍ କି କାଣା। ବହୁତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଏତ୍କି ନ ରହୁଛୁଁ, କାଲ୍‌କେ ଗୁଟେ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମୁ। ତବ ତକ୍ ବାଏ। ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା, ମୋର୍ ୟୁଟ୍ୟୁବ୍ ଫ୍ୟାମିଲିର ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। ପେତନ୍ ଫିର୍ ମୋର୍ ପଛେ ପଛେ ହଉଛେ, ମୋର୍ କ୍ୱାର୍ଟରକେ କାଗଜ ପତର ଟିକେ ନେବାର୍ ଅଛେ ଉପରକେ ତ। ଧନ୍ୟ ଧନ୍ୟ ପୁତ୍ର। ଆମ ଲଙ୍କା କଟକରେ କରୁଥିଲେ ଟାଣ, ତାକୁ ବଧ କରି ରଖିଲି ପ୍ରମାଣ। ରାମ ଲକ୍ଷ୍ମଣଙ୍କ ନାଶ ପୁତ୍ର ମୁଖୁ ଶୁଣି। ଆଉ ଇଟା ହଉଛେ ଆମର୍ ଗାଁ ପାଇକସମୁରାର ନାଟ୍, ଆର୍ ମୋର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ। ବାବୁ ଆଜି ଇଟା ବାହାରିଛେ ନାଟ୍ରେ ଟିକେ, ତାର୍ ମାମୁଁ ପଠେଇଥିଲା ବେଲେ ଦେଇ ଦେଇଥିସି, ମେମୋରି ହେଇକରି ରହେବା ବଇଲେ ଲାଷ୍ଟକେ ଟିକେ ଇଟା ଦେଇ ଦେଇଛେଁ ଫ୍ରେଣ୍ଡସ୍।